କାଏଁ ଥିଲା କି ସେ ଜାନୁଥିଲା ମୁଇଁ ବିଜି ଥିମି ବୋଲି ବି, ମୁଇଁ ମେଡିକାଲ ଡ୍ୟୁଟି, ନାଇଟ୍ ସିଫ୍ଟ ଅଛେଁ, ଡ୍ୟୁଟିରେ ଅଛେଁ ଏଇଟା। ମୁଇଁ କାନ୍ଦି ବି ନି ପାରବାର୍, ଆର୍ ନି କାନ୍ଦି ପାରବାର୍ ବି। କାଏଁ ଫସାଯିବା? ନାଇଁ, ନାଇଁ, ମତେ ନି ଫସା ଯିବାର୍ ବୋ, ମତେ ନି ଫସାବାର୍, ନି କହ କିଛି ପ୍ଲିଜ୍। ଏନ୍ତା ଜିନିଷ୍ ନି କହ। ଆରେ ଭାଇ, ହେଲ୍ଥ ଖରାପ ହେଲା କେ, ହେଲ୍ପ କଲୁ କେଁ? ଆରେ ତୁମକୁ ମୁଇଁ କହୁଛେଁ, ବୋଲେ ଯେ ଜାଣା କହୁଛେ ତୁମେ ବିଲିଭ୍ କର, ୱିଥ୍ ପ୍ରୁଫ୍ ବିଲିଭ୍ କର। ହଁ, ମୁଇଁ ସବୁ କହୁଛେଁ ଯେ ତୁମେ ଯେ ଯାହା କହୁଛ କହ, ତୁମକୁ ଜୁହାର କରୁଛେଁ, ମାନ, ଯେ ଯାହା କହୁଛେ ମାନ, ବାକି ୱିଥ୍ ପ୍ରୁଫ୍ ମାନ। ମୁଇଁ ନି କହବାର୍ କି କିଏ ମୋର୍ ନାଁରେ ଠକଲା କି କିଏ କାଣା କରିଦେଲା। ମୁଇଁ କାଁ କରି କେନ୍କେ ଲୁକି ନି ଯାଏଁ, ମୁଇଁ କାଁ କରି ଚୁପ୍ ପଡ଼ିଯାଏଁ, ମୁଇଁ କାଁ କରି ଚୁପ୍ ପଡ଼ିଯାଏଁ, ସବେ ଭାବ। ମୁଇଁ ମୋବାଇଲରେ ସବୁ କଲ୍ ପୋଲିସ କରୁଅଛେ ନା ତୁମେ। ଭାଇ ଶୁନ ତ, ମୋର୍ ମୋବାଇଲ ନିଅ। ମୁଇଁ ତ କହୁଛେଁ, ମୁଇଁ ଚାହୁଁଥିଲି ଯଦି ପୁଲିସ କେସ୍ ହେତା, ବେଲେ କିନି ଭାଇରସ୍ ଯଦି, କାଁ କାଣା ବୋଲଛ ଏଇଟା? ତୋତେ ମାଡ଼ ଦରକାର। ହଁ ଭାଇ, ତମକୁ ଯେନ୍ତା ଠିକ୍ ଲାଗ୍ବା। ପୁରା ସବୁ ଖାଇଦେଲ ପଇସା। ହଁ ଭାଇ, ମୁଇଁ ପଇସା ଖାଇଦେଲି। ମୁଇଁ, ହଁ, ଯେ ମୁଇଁ କାହାର ଏଗେନଷ୍ଟ ନି ଯାଏ। କାହାର ଏଗେନଷ୍ଟ ନି ଯାଏ। ହଁ, ୟୁଟ୍ୟୁବରେ, ହଁ, ୟୁଟ୍ୟୁବରେ ଏକା କହୁଛନ୍ ମୁଇଁ ପଇସା ଖାଇଦେଲି। କିଛି ସେ ତୁଇ ମାରିଛୁ। ହଁ ଭାଇ, ତମେ ଯାହା କହ। ମୁଇଁ ମୁଇଁ ସବକୁ କହୁଛେଁ ବୋଲେ, ମୁଇଁ କିଛି ବି କହେମି ବୋଲେ ଏଛେନ୍ ମୁଇଁ ଖରାପ ହି ହେମି। କାଏଁଥିଲେ ମୁଇଁ ଯଦି, ଯେତେବେଲେ ମା କହେଲେ କି ଜୁହାର ଭାଇ, ସବକୁ ଜୁହାର। ଆରେ ମୁଇଁ କହେଲି ପରେ ଯିଏ ମତେ ଯାହା କହୁଛ କହ, ମୁଇଁ ଶୁନବାର୍ ଲାଗି ରେଡ଼ି ଅଛେଁ। ଦେଖ, ଯେତେବେଲେ ମା କହେଲେ କି ଏଥି ରୁକୁ, ମୋର୍ ଆରୁ ଜିତ୍ର ହାତ୍ ଅଛେ ବୋଲିକରି, ମୁଇଁ ସେତେବେଲେ ବି କହିଥିଲେ କହିପାରିଥିତି। ମୁଇଁ ଜାନିଛେଁ, ମୁଇଁ ମୋର୍ ଜାଗାରେ ଠିକ୍ ଅଛେଁ। ହଁ, ନାଇଁ, ଦେଖ, ବହେନ୍ କହିଦଉଛେଁ, ପ୍ରିୟାଂଶୁ ଭାଇ, ତାକର୍ ସିଷ୍ଟର କେନ୍ତା ବୋଲିକରି କହୁଛ, ମୁଇଁ ତମେ କହିଦଉଛେଁ। ରୁବିର୍ ଜାଗାରେ ଯଦି ମୁଇଁ ବି ଥିତି, ହେଲା, ହଁ, ରୁବିର୍ ଜାଗାରେ ମୁଇଁ ଥିତି ବୋଇଲେ ବି କିନି ଯଦି ମୋର୍ ବହେନ୍ ସାଙ୍ଗେ ବି ହେନ୍ତା କିଛି ହେଇଥିତା ନା, ତ ମୁଇଁ ବି ଚୁପ୍ ପଡ଼ିକରି ନି ବସିଥିତି, ହେଲା। ଆରୁ ମୁଇଁ, ଦେଖ ଭାଇ, ମୁଇଁ ପୁରା ବିନ୍ଦାସ ଲୋକ୍। ମତେ ଯେ ପଚରାଲେ ବି ମୁଇଁ ସତ୍ ହି କହେମି। ଆର୍ ତମେ ମାନେ ମତେ ନି ବୁଝି ନି ପଚରେଇ କରି ତମେ ମୋର୍, ହଁ, ଯଦି କିଛି କହୁଛ ବେଲେ ମତେ ପଚର, ମତେ ପଚର ତମେ। ଆଉ ଯେନ୍ ହୁଡ଼ା କୁଦା କରୁଛ, ମୁଇଁ ସେଟା ଏପ୍ରିସିଏଟ୍ କରୁଛେଁ, ମୁଇଁ ଏପ୍ରିସିଏଟ୍ କରୁଛେଁ। ତମେ ଯେନ୍ ମତେ ହୁଡ଼ୁଛ, ମୁଇଁ ସେଟା ମୁଇଁ ମୋର୍ ପ୍ୟାର୍ ବୋଲିକରି ମୁଇଁ ଏକ୍ସେପ୍ଟ କରୁଛେଁ। ହେଲା। ନାଇଁ, ମୁଇଁ ଏକ୍ସେପ୍ଟ କରୁଛେଁ, ମୋର୍ ଭୁଲ୍ ହେଇଛେ ବୋଲିକରି ତମେ ମାନେ କହୁଛ ବୋଲେ ମୁଇଁ ଏକ୍ସେପ୍ଟ କରୁଛେଁ, ହେଲା। ବାକି ଦେଖ, ମୁଇଁ କହୁଛେଁ, ଫ୍ରେଣ୍ଡସିପ୍ କାଣା ମୁଇଁ ରୁକସାନା ନୁ ଜାନିଛେଁ। ଆମର୍ ମେସେଜେସ୍ ମାନେ ବି ଥିବା, ଆମେ ପୁରା ଧୁମ୍ ଖେଚଡ଼୍ ମଜାକ୍ ହେସୁଁ, ବହୁତ୍ ବୋଲେ ହଉଥିଲୁ, ବହୁତ୍ ଖେଚଡ଼୍ ମଜାକ୍ ହଉ ଆମେ। ଆରୁ ଚିଟ୍ ପଟ୍ କେ ଆମେ ସବୁବେଲେ ସେ ସେ କେବେ ଖରାପ ନି ଥାଏ ବୋ, ସେ କେବେ ଖରାପ ହେଇ ବି ନି ପାରେ। ଆର୍ କାହାର ଗାଁରେ ଦମ୍ ନାଇଁ ହେତା କି ଖରାପ କହିଦେବାର୍। ହେଲା, ମୁଇଁ ସବୁବେଲେ, ମୁଇଁ ଇଟା ଦେଖ, ଯେନ୍ ବି ପ୍ରଡ୍ୟୁସର ବି ମତେ କହେବେ କାମ୍ ଲାଗି କିନି, ବେଲେ ମୁଇଁ ପହଲା ରୁକସାନା ନାଁ ନେମି, ସାର୍, ସେ ପ୍ରମୋସନ୍ ଭଲ୍ କରସି। ଆମେ ବହୁତ୍ ଭଲ୍ ମିଶୁଁ, ଆରୁ ସେ ବେଶୀ ଚାର୍ଜ ନି କରେ ଏନ୍ତା, ଆର୍ ସେ ଭଲ୍ କାମ୍ କରସି ଏନ୍ତା ସେନ୍ତା ପୁରା। ହଁ ଭାଇ, ଯେ ଯେନ୍ତା କହୁଛ କହ, ମୁଇଁ ଶୁନୁଛେଁ, ହେଲା। ଆଉ ମୁଇଁ ମୋର୍ ସହେବାର୍ ସୀମା ଟପି ଗଲାନ ଆକ୍ଚୁଆଲି, ସବକର୍ କଥା ଶୁନି ଶୁନି ତ, ହେଥିଲାଗି ଲାଇଭ୍ ଟିକେ ଆଇଲି। ଆରୁ ମୁଇଁ ବୋଇଲେ ଏନ୍ତା କେଭେ ନି ଭାବି କି ଏନ୍ତା ଦିନ୍‌ଟେ କେବେ ଗୁଟେ ଆସ୍ବା, ଆରୁ ମୁଇଁ ନି ଭାବିଥାଇ କେବେ। ମୋର୍ ଦୋସ୍ତକେ ଯିବାର୍ 4 ଦିନ୍ ହେଲା ବେଲେ, 4 ଦିନ୍ ହେଲାନ ହେଲା। ମୁଇଁ ଆଜ୍ ତକ୍ ତାର୍ ଲାଗି ଖୁଲିକରି କାନ୍ଦି ନି ପାରବାର୍, ଗୁଟେ ନିନ୍ଦାର୍ ଲାଗି ଖାଲି। ଆର୍ ସବକୁନୁ ଖରାପ୍ ମତେ ଇଟା ଲାଗୁଛେ କି ଯେନ୍ ମାନେ ଆମର୍ ଯୋଡ଼ିକେ ନେଇକରି ଖୁସ୍ ହଉଥିଲେ କି ନି, ସେମାନେ ମାନେ ଏଛେନ୍ ମତେ କହୁଛନ୍ କି ମୁଇଁ ମୋର୍ ଦୋସ୍ତକେ ମାରିଦେନି ବୋଲି। ଆଉ ମୋର୍ ଜୀବନ ଥିଲା ରେ। ରୁକସାନା ଜୀବନ ଥିଲା ମୋର୍, ଏଛେନ୍ ବି ଅଛେ। ହେଲା, ମୁଇଁ ଯାହା ହେଲେ ବି ମୁଇଁ କେବେ କାହାର ଏଗେନଷ୍ଟ ନି ଯାଏ, କେବେ ନି ଯାଏ। ଆର୍ ଯଦି କିଏ ଭାବୁଛ କି ଆଲେକ୍ସ ଡରିଗଲା ଆର୍ ସବୁ କହୁଛେ ଏନ୍ତା ବୋଲିକରି, ଭଗବାନ ଅଛେ ଆର୍ ମୋର୍ ଦୋସ୍ତ ଅଛେ ମୋର୍ ସାଙ୍ଗେ। ମୁଇଁ କିଛି ନି କରି କରି ବି ମତେ ଏତେ କଥା ଶୁନବାର୍ କେ ମିଲୁଛେ, ମୁଇଁ ଫିର୍ ବି କାହାର କଥାକେ ଧ୍ୟାନ ନି ଦେବାର୍, କାଏଁ ଯେ କି ମୁଇଁ ଜାନଛେ ମୁଇଁ କିଛି ନି କରି। ମୁଇଁ କିଛି ନି କରି, ମୁଇଁ ଜାନଛେ ହେଲା। ଆଉ ଯେନ୍ମାନେ କହୁଛ ସବକୁ, ମୁଇଁ ଯାଇଥିଲି ବଲାଙ୍ଗୀର ବୋ, ମୁଇଁ ବରଗଡ଼ ବି ଯାଇଥିଲି ତାକେ ଦେଖବାର୍ ଲାଗି। ହେ ଭାଇ ବହେନ ମାନେ, ମୋର୍ ବିଶ୍ୱାସ କର ଟିକେ। ମୁଇଁ ଯାଇଥିଲି ମୋର୍ ଦୋସ୍ତ ନିକେ। ମୋର୍ ମା ବାପା ପ୍ରୁଫ ଦେବେ। ମୋର୍ ମା ବାପା ପ୍ରୁଫ ଦେବେ। ମୁଇଁ ଯାଇଥିଲି କି ନି ଯାଇଥିଲି ଯେ ମୋର୍ ମା ବାପା ପ୍ରୁଫ ଦେବେ। ତୁମେ ନିଜେ ଭାବ, ଲୋକକେ ହସାଲା ଲୋକ୍ ଯଦି ଏତେ କାନ୍ଦୁଛେ ବୋଲେ କେତେ ବାଧିଥିବ ମତେ। ହଁ ଭାଇ, ମୁଇଁ ଭାଇ, ମୁଇଁ। ହଁ ଭାଇ, କହ, କହ, କହ ଭାଇ, କହ। କହ ଭାଇ, ଯାହା କହୁଛ କହ, ମୁଇଁ